ଇ ପାଞ୍ଚ ପ୍ରକାରର ବ୍ରେକଫାଷ୍ଟକେ ଆମେ ହେଲ୍ଦି ଭାବିକରି ଡେଲି ଖାଉଛୁଁ, ଲେକିନ୍ ସେଟା ବିଲକୁଲ ବି ହେଲ୍ଦି ନିସେ। ଆଉ ନମ୍ବର 1 ବାଲା ତ ତୁମର କିଚେନରେ ବି ଥାଇପାରେ। ନମ୍ବର 5ରେ ଅଛେ ପ୍ଲେନ୍ ଚୁଡ଼ା ଆଉ ସୁଜି ଉପମା। ନୋ ଡାଉଟ ଇଟା ଗୁଟେ ହେଲ୍ଦି ବ୍ରେକଫାଷ୍ଟ କ୍ୟାଟାଗୋରୀରେ ଯାଏସି, ଲେକିନ୍ କେତେ ଲୋକ୍ ଇଥିରେ ବିନା ପ୍ରୋଟିନ୍ ଆଉ ଫାଇବର ଆଡ୍ କରି କରି ଖାଇଦେସନ୍, ଯେନ୍ଥିର୍ ଲାଗି କି ତାକର ସୁଗର ଜଲ୍ଦି ସ୍ପାଇକ୍ ହେଇଯାଏସି। 4 ନମ୍ବରରେ ଅଛେ ଆଲୁ ପରାଠା ୱିଥ୍ ବହୁତ ସାରା ଅଏଲ ଆଉ ବଟର। ଦେଖ, ଆଲୁ ପରାଠା ହେନ୍ତା ବି କାର୍ବୋହାଇଡ୍ରେଟରେ ଭରି କରି ଅଛେ, ତାର ସାଙ୍ଗେ ଜହ ବି ଅଏଲ ଆଉ ବଟର ଆଡ୍ କରବ ବୋଲେ ତାର କ୍ୟାଲୋରି ଆଉ ବେଶୀ ବଢ଼ିଯିବା। ଯଦି ଇଟା ଖାଉଛ ବୋଲେ ଘି ଟିକେ ଆଡ୍ କରବ ଆଉ ଦହି ସାଙ୍ଗେ ଖାଇବ, ଇଟା ବେଷ୍ଟ ରହେବା। 3 ନମ୍ବରରେ ଅଛେ ହ୍ୱାଇଟ ବ୍ରେଡ ସାଙ୍ଗେ ଜାମ୍। ଦେଖ, ଇଟା କିଛି ନିସେ, ମଇଦା ଆର୍ ଚିନି ଏ ଖାଲି, ତ ଇଟାକେ ଯେତେ କମ୍ ଖାଇ ପାରବ ହେତେ ଭଲ୍ ଏ। 2 ନମ୍ବରରେ ଅଛେ କର୍ନ ଫ୍ଲେକ୍ସ ପ୍ଲସ୍ ମିଲ୍କ। ଖାଲି ପ୍ୟାକେଟ ମାନକେ ହେଲ୍ଦି ବ୍ରେକଫାଷ୍ଟ ଲେଖିଦେଲେ ସେଟା ହେଲ୍ଦି ହେଇନି ଯେ। ବହୁତ ଟେ ଭେରାଇଟିଜ ମାନକେ ଏଡେଡ ସୁଗର ବହୁତ ଜ୍ୟାଦା ଥିସି ଆଉ ଫାଇବର ବହୁତ କମ୍ ଥିସି, ତ ଲେଭେଲ ଚେକ୍ କରିକିନା ହିଁ ଖାଇବେ। ସବୁନୁ ନମ୍ବର 1ରେ ଅଛେ ବେକରୀ ବାଲା ସୁଜି ରସ୍କ ଆଉ ଚା। ରସ୍କଟା ଖାଲି ମଇଦା ଆଉ ରିଫାଇନ୍ଡ ସୁଗରରେ ବନା ହେଇଥିସି, ଆଉ ତାର ସାଙ୍ଗେ ଜହ ବି ଚା ଆଡ୍ କରିଦେବ ବୋଲେ ଧୀରେ ଧୀରେ ଆମର ବଡିକେ ଏତେ ୱିକ୍ କରିଦେବା ଯେ ତୁମେ କେବେ ଭାବି ବି ନି ପାର।